ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ମୋର୍ ଆଶା କି ଆପଣମାନେ ବି ଭଲ୍ ଥିବେ। ତ ଇଟା ଦେଖୁନ୍, ରୁକ୍ମଣୀ କେନ୍ତା ଯୁଗାଡ଼ କରିଛେ। ସେ ଯାହା ବି ହଉ, ବହୁତ ବଢ଼ିଆ ଯୁଗାଡ଼ କରିଛେ ଇଟା ଥଣ୍ଡାନୁ ଟିକେ ରକ୍ଷା ପାଇବାର୍ ଲାଗି। ତ ସେ ଇଟା ନିଆଁ ନୁଇଁ ଧରେଇକିରି ଆମକେ ମନକେ ସବକେ ଡାକିଛେ, ଆଉ ଇଟା ଆମେ ଇନେ ନିଆଁ ତାପୁଛୁଁ। କାଁତା ବି, କାଁ ହେଇଛୁ ଇଟା? ଆତଙ୍କବାଦୀ। ସିରିଏଲ ଦେଖୁଛେଁ, ରାଧା ମୋହନ। ରାଧା ମୋହନ। ଥଣ୍ଡା ଥଣ୍ଡା କୁଲ କୁଲ। ନା ଗୋ। ଟିକେ ଅଫ୍ କର ତ କେନ୍ତା? ପ୍ରକାରର ଜୁଇ ତାପୁଛନ୍, କିଏ ବଡ଼େ ବଡ଼େ ଖୁଟାଥି ତାପୁଛନ୍, ହେଲେ କିଏ ଚୁହ୍ଲା ଭିତରେ ଢୁକି ଯାଉଛନ୍। ଆସିଗଲା, ଆସିଗଲା, ଆସିଗଲା। ରୁକ୍ମଣୀର ଫେସ୍‌କେ ଦେଖ। ଜଲି ଯିବ। ଜଲି ଯିବ। ଆହା ହା। ବାଃ, କେନ୍ ଥଣ୍ଡା ଅଛେ। ନା ରେ, କାଣା ହସୁଛେ ରେ? ଭୋକ ଲା, ଭୋକ ଲା। ଏନ୍ତା କାଁ ଚିହ୍ନବେ ଲୋକ ନେଲେ? ମାଓବାଦୀ। ମାଓବାଦୀ ମାନେ ଦେଖନ୍ତୁ, ଭାଇ ଭଉଣୀ ମାନେ, ମାଓବାଦୀ ଗୁରା କେନ୍ତା ଏଟା ବସିକିରି ଜୁଇ ତାପୁଛନ୍। ଘରର ମାଓବାଦୀ ଗୁରା। ତମେ ଆତଙ୍କବାଦୀ। ଆତଙ୍କବାଦୀ ନ। ନା ଗୋ ଦିଦି। ଖାଇବ ତ କହିଦେଇଛନ୍ ନା। ହଁ। ଇ ଉଷାର ମୁହଁ ଖପାଟା ନା, ସବୁ ବର୍ଷ ଆଏ। ଏନ୍ତା ମୁହଁ ଖାପବାରଟା। ଷ୍ଟାର୍ଟିଂ ଯେବେ ନୂଆ ହାଇ ଆସିଥିଲୁ କି ନି, ତୋର ମନେ ଅଛି ସେ ଶାଲ୍? କି ଚକମକ ଶାଲ୍ କେ ବଢ଼ିଆ, ଆଉ ସବୁବେଲେ ମୁହଁକେ ଖାପେ। ଏ କୁହୁଲାଟା ଆଉଛେ ଏଖେନ୍, ନାକେ ଢୁକଛି ପୁରା, କେନ୍ତା କେନ୍ତା ଲାଗୁଛେ। ଦେଖ, ରୁକ୍ମଣୀକେ ପଚର, ଏ ରୁକ୍ମଣୀ, ତୋତେ କେନ୍ତା ଥଣ୍ଡା ଲାଗୁଛେ? ଚେହେରା ବତଉଛେ ସେ। କେନ୍ ଥଣ୍ଡା ଲାଗୁଛେ ତୋତେ? ରୁକ୍ମଣୀକେ ଜନା ପଡ଼ୁଛେ, କାଏଁ ଇଟା ଯେନ୍ ଯୁଗାଡ଼ଟା ରୁକ୍ମଣୀରେ, ଇ ଯୁଗାଡ଼ଟା। ରୁକ୍ମଣୀକେ ଥଣ୍ଡା ଲାଗୁଥିବା ନା, ହେଥିର୍ ଲାଗି ସେ ଯୁଗାଡ଼ କରିଛେ ଇଟା। ଦେଶୀ ଯୁଗାଡ଼। ଯା, ଆହୁରି ରୁକ୍ମଣୀ, thank you. Welcome. Welcome କଲାନ। ଉଷାକେ ଦେଖବା। ଦେଖ ଉଷା, କହ, ତତେ କେତେ ଥଣ୍ଡା ଲାଗୁଛେ? ବହୁତ ଥଣ୍ଡା ଲାଗୁଛେ। ହେଥିର୍ ମୁହଁ କାନ୍ ଖାପିକିରି ବଇଛୁ। ହଁ ଗୋ। ବହୁତ ଥଣ୍ଡା। ଆର୍ ରୁକ୍ମଣୀ ମୋବାଇଲ ଚୁହ୍ଲା ଭିତରେ ଯିବା। ରୁକ୍ମଣୀ ମୋବାଇଲ ଚୁହ୍ଲା ଭିତରେ ଯିବା। ସେ ପାଏନ୍ ମାଗଲାନ, ଯା। ଆମର୍ ଦେଶୀ ଯୁଗାଡ଼ କେତେ ସୁନ୍ଦର ଜଲୁଛେ। ଆହା, ପାଏନ୍ଟା ଯେ ଏଖେନ୍ ଆଉଛେ। ଅତି ବେଲବୁଡ଼ା ହେ। ହେଟା ନି ଦେବ। କାଣା ଦେଖୁଛୁ? ଖାଉଛେ ନା ତ? ଉଷା, କମେଡିଟେ ହେଇଯୁ। କାଁ କମେଡି କର୍ମା କୁହ? କମେଡି ହେଇଯୁ। ଯେ ଚିକଟ ମାଛ। ଚିକନ। ଏ ମୁଲତାନୀ ମିଟ୍ଟି। ନି ରେ, ତସୁ। ତସୁ। ତସୁ ନା ଦିଦି? ହଁ। ତସୁ ଠିକ୍। ତସୁ। ତୋର୍ ମୁହଁ ବି ଆର୍ ନି। ପାନ୍ ଲଗା, ପାନ୍ କଲେ ବିଲ୍ 2 ଲାଗ୍ବା ବେଶୀ, ଯା। ଜଲଦି ଯା, ଲଗା ଯା। ଯା ଲଗା ଯା। ବିଲ୍ 2 ଲାଗ୍ବା କହୁଛନ୍। ଆମେ ମୁଜା ପିନ୍ଧିଛୁଁ। ତୁଇ ଖୁଲିଛୁ? ଆମେ ଲଗେଇଥିଲୁ, ତୁଇ ଖୁଲିଛୁ, ଲଗା। ଦେଖ ରେ, ହେଁ, ଆମେ ମୁଜା ପିନ୍ଧଛନ୍, ହେଁ, ଆଉ ମୁଇଁ ନି ପିନ୍ଧି ଯେ। ମୁଇଁ ମୁଜା ପିନ୍ଧିଛେଁ, କଞ୍ଚା ଯିବା। ହଁ, ଯା, ଯା। ତୋକେ ଚୁଡ଼ା ଜାଲିଛେ, ନିଆଁ ତାପବୁ। ଯା। ପାଏନ୍ ହବ ଆଉ। ଦେଖ, ମତେ କେନ୍ତା ଇରା ଖଟଉଛନ୍, ଏନ୍ତା ଖଟାସନ୍ ଇରା ସବୁବେଲେ ମତେ। ଆଉ ନିଜେ ବସି ବସି ବରା ଗେବୁଛନ୍, ହେଁ? କାଁ କରବୁ, ଭୁକେ ଭୁକୁଲି ମାରି ଦଉଛେ ଏଟା। ତ ଦେଖୁନ୍, ମୋର୍ ଚେହେରା ଥି ମୁଇଁ ସ୍କ୍ରବ୍ କରିଥିଲି ବେଲେ କେତେ ସଫ୍ଟ ଲାଗୁଛେ ମୋର୍ ଚେହେରାଟା। ଯେତେବେଲେ ମୁଇଁ ଛିଉଁଛେଁ ବି ମକେ ବହୁତ ସ୍ମୁଥ୍ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ତ ଇଟା ମୁଇଁ ସନ୍ଧ୍ୟା ବେଲେ କରିଥିଲି। ତ ଏଛେନ୍ ମତେ ଏଖେନ୍ ଗୁଟେ କାମ୍ କରବାର୍ ଅଛେ। କାଏଁ କାମ୍? ମକେ ଏଖେନ୍ ରନ୍ଧା ବଢ଼ା ଲାଗି ଏଖେନ୍ ଷ୍ଟାର୍ଟ କରବାର୍ ଅଛେ। ତ ମୋର୍ ଆମେ ରାତି ବେଲା ଯେନ୍ତା ହେଲେ ଆମର୍ ରୁଟି ଏ, ତ ଇଟା ମୁଇଁ ଅଟା ବାହାର କରିଛେଁ, ଇଟା ଏଖେନ୍ ତାକେ ଚଟକି ଚୁଟକା କରି ଏଖେନ୍ ମୁଇଁ ରୁଟି ବନାବି। ତ ମୋର୍ ରାତ୍ର କାଲର୍ ଭୋଜନ ଷ୍ଟାର୍ଟ କରୁଛେଁ ଇଟା ରୁଟି ନୁ କହୁଁ। ଆଉ ମୁଇଁ ହେନ୍ତା ହି ଡାଲମା ବନେଇ ସାରି ଦେଇଥିଲି ନ। ରୁଟିରେ ସଭେ ଆଜକା ଡାଲମା ଖାଏମୁ କହେଲେ ବେଲେ ମୁଇଁ ଡାଲମା ବନେଇ ଦେଇଥିଲି। ଆଉ ପିହୁର ଫେଭରାଇଟ୍ ହଉଛେ ଦାଏଲ୍ ଭାତ୍ କି ଦାଏଲ୍ରେ ଆପଣ ଡାଲମା ବି ବନାବେ, ଯେନ୍ଟା ବି ବନାବେ, ତାହାକେ ବହୁତ ପସନ୍ଦ ଲାଗ୍ସି। ତ ମୁଇଁ ତାର୍ ଲାଗି ସବୁବେଲେ କେନ୍ ଦିନ ଦାଏଲ୍, ଡାଲମା, କେନ୍ ଦିନ ଖିଚଡ଼ି, ତ ହେନ୍ତା ହିଁ ମୁଇଁ ବନାସି। ଆମେ ମାନେ ଯେତେ ତୁନ୍ ତରକାରୀ ରାନ୍ଧଲେ ବି ସେ ଯେନ୍ତା ହେଲେ ଦାଏଲ୍କେ ଖୁସ୍ସି। ତ ତାର୍ ଫେଭରାଇଟ୍ ଦାଏଲ୍ ହିଁ ଏ। ଦାଏଲ୍ରେ ସେ ଯେତେ ଭାତ୍ ଖାଏସି, ଅଲଗା କେନସି ତୁନ୍ ତରକାରୀଥି ସେ ସେତେ ଭାତ୍ ନି ଖାଏ। ତ ଇଟା ଦେଖୁନ୍, ମୋର୍ ରୁଟି ବନା ବି ଏଖେନ୍ ସରିଗଲାନ। ଥଣ୍ଡା ମାସେ ପାଏନ୍ ପିଇବାର୍ ଲାଗି କେନ୍ ପ୍ରକାର୍ ଲାଗ୍ସି, ଆପଣମାନେ ଜାନୁଥିବେ। ତ ଇଟା ସେଥିର୍ ଲାଗି ପ୍ରୋସେସିଂ ଏ, ଇଟା ଫୁଟା ପାଏନ୍ କହୁନ୍। ଆଉ ଏଖେନ୍ ତ ସବୁଆଡ଼େ ଝାଡ଼ା ବାନ୍ତି ବି ବ୍ୟାପିଛେ, ତ ଫୁଟା ପାଏନ୍ ତ ନିହାତି ପିଇବାର୍ କଥା। ତ ଇଟା ମୋର୍ ରେଡ଼ି ହେଇଗଲା ରୁଟି ଆଉ ଡାଲମା। ତ ଇଟା ଏଖେନ୍ ମୁଇଁ ଫିଗୁ ଲାଗି ଇଟା ବାହାର୍ କରିଛେଁ। ତ ତାହାକେ ମୁଇଁ ଖୁଏଇକେ ଆସ୍ଲି ବେଲେ ଦେଖୁନ୍, ସେ କାଣା ଧରିକିରି ଖାଉଛେ। ସେ ଚକୋଲେଟ୍ ଖଣେକେ ଧରିକିରି ଖାଉଛେ। ଆଉ ଇଟା ଦେଇଛେ ତାହାକେ ଲିପୁନ୍, ତାହାକେ ଆମେ ଚକୋଲେଟ୍ କିଛି ଏନ୍ତା ମିଠା ଜିନିଷ୍ ନି ଦେବାର୍। ଆଉ ଇଟା ସେ ଦେଇ ଦେଇଛେ ବେଲେ ସେ ଖାଇ ଦଉଛେ। ତାକେ ମନା କଲି, ଖାନି କହିଲି ବେଲେ ସେ ବୁଝଲାନି। ତ ତାକେ ଡକ୍ଟରର ଡର୍ ଦେଖାଲି। ଆଉ ଇଟା ମୁଇଁ ଭିଡ଼ିଓ କରୁଛେଁ, ତତେ ମୁଇଁ ଡକ୍ଟର ନେ ଦେଖାବି କହିଲି ବେଲେ ସେ ଆଉ ଏତ୍କି ନ ଖାଇଲା, ଆଉ ମାଗ୍ଲା ବି ନି। ତ ଦେଖୁନ୍, ଆମକେ ଦୁଇ ବହେନ୍‌କେ ଥଣ୍ଡା ଲାଗୁଛେ। କାଏଁ ରେ? ଆରିଆ, ଇଟା। ଏ ଥଣ୍ଡା ଲାଗୁଛେ କେନ୍ ଲାଗ୍ବା? ଲାଗୁଛେ, ଲାଗୁଛେ। ଏ ଉଷା, କହ ତ, କେତେ ଥଣ୍ଡା ଲାଗୁଛେ? ବହୁତ ଥଣ୍ଡା ଲାଗୁଛେ। ଫେର୍ ମୁଇଁ ବହୁତ ଲାଗୁଛେ। ବହୁତ ଥଣ୍ଡା ଲାଗୁଛେ। ମକେ ଦେଖିକିରି ଜାନି ଯାଉନ୍, ମୁଇଁ କେନ୍ତା ପିନ୍ଧିଛେଁ ଯେ। ମୁଇଁ ଖରାଥି ବସିଥିଲି। ଖରାଥି ଥଣ୍ଡା ଲାଗୁଛେ। ଖରାଥି ଥଣ୍ଡା କେନ୍ ଲାଗ୍ବା? ଖରାଥି ଥଣ୍ଡା ନାଇଁ ଲାଗ୍ବା କହି। ହଁ, ତ ଆମକେ ଆମର୍ ସୁନ୍ଦରଗଡ଼ ନେ ବହୁତ ଥଣ୍ଡା। କାଲ୍ ଯେନ୍ତା ଦେଖିଲେ, ରାତି ବେଲା ଆମେ ନିଆଁ ଜାଲିକିରି ନିଆଁ ଜୁଏ ତାପୁଥିଲୁ। ଦେଶୀ ଯୁଗାଡ଼। ଦେଶୀ ଯୁଗାଡ଼। କାଁ ଚାଲ୍? ନି କରେ ନିଆଁ ଘିନବୁ ବେଲ୍। ନି ବେ, ଘିନବୁ। ନା, ନି ଘିନବୁ। ମିଠା ଆଚାର, ଖଟା ଆଚାର, ଆମ୍ ଆଚାର। ଦେଖ ମଜା ପଇସା। ଦେଖ, ସାତ ଯୁଗା ଖୋଲି କର। ଖରାଥି ଭଲ୍ ଲାଗୁଛେ। ଦେଖୁନ୍ ବାହାରର ନଜାରା, ଥଣ୍ଡା ମାସେ କେନ୍ତା ଲାଗୁଛେ। ବହୁତ ଥଣ୍ଡା ଲାଗୁଛେ ବୁଆ। ଭଲ୍ ଲାଗୁଛେ ଖରାଥି। ବାହାରେ ନା? ତ ଆଜ୍ ଉଷା କାଣା ଖାଏଲା ଯେ ଉଷାକେ ପଚର। ମୁଇଁ? ଇଦିଆ ତ ଉଷା। ଦାଏଲ୍, ଗୁଆଁ ସେମି, ଚନା ଝୋଲ୍, ଆଲୁ ଭଜା। ଏକଲା ଏକଲା, ଏକଲା ଏକଲା ଗବି ଦେଲା ଚାର୍ ଚାରଟା ଖାନା। ତ ଆମର୍ ସୁନ୍ଦରଗଡ଼ ତ ବହୁତ ଥଣ୍ଡା ଅଛେ। ଆପଣମାନେ ଯେ ଯେ ବି ଭିଡ଼ିଓ ମାନକେ ଦେଖବେ, ତ ତମର୍ ସାଇଡ଼୍ରେ କେନ୍ ପ୍ରକାର ଥଣ୍ଡା ଲାଗୁଛେ, ଆମକେ କମେଣ୍ଟରେ କହେବେ। ତ ଆଜିର ଭିଡ଼ିଓଟା ଏତ୍କି, ଫେର୍ କାଲକା ଭେଟ୍ ହେମା। ତ ସେତେବେଲେ ଯାଏ ବାଏ ବାଏ, ଜୁହାର।